ଆଜି ଆମେ ଜାଣମା ମୁନଗା ଚିପ୍ସ କେନ୍ତା କରି ବନାଯିବା। ତ ପହେଲା ମୁନଗାକେ କାଟି ନେବେ। କାଟି ନେଲା ପରେ ସେନେ କିଛି ଲୁଣ୍ ପକାବେ ସ୍ୱାଦ ଅନୁଯାୟୀ। ତାର୍ ପରେ ହଲ୍ଦି, ତାପରେ ମସଲା ଗୁଣ୍ଡ ଟିକେ ଦେବେ। ଦେଖୁନ୍, ବେଶୀ ବି ସେତେ ବେଶୀ ନାଇଁ ଦେବେ। ମସଲା ଗୁଣ୍ଡ ପକେଇ ସାରଲା ପରେ ଫେନ୍ ଘାଏ ସେ ଜାଗାରେ ଆମେ ଆଉ କାଣା ପଡୁଛେ ଦେଖମା, ମିର୍ଚା ଗୁଣ୍ଡ। ମିର୍ଚା ଗୁଣ୍ଡଟେ ଦେମା। ମିର୍ଚା ଟିକେ ଲାଗଲେ ଟିକେ ତିଖା ଲାଗ୍ବା, ରାଗ୍ ରାଗ୍ ଲାଗ୍ବା, ଯାହାର୍ ଫଳରେ କି ଆମର୍ ଯେନ୍ ଚିପ୍ସଟା ମାନେ ସ୍ୱାଦିଷ୍ଟ ହେବା। ଆଉ ଚିପ୍ସ ଟିକେ ତିଖା ନାଇଁ ଲାଗଲେ, ରାଗ୍ ନାଇଁ ଲାଗଲେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି। ତେଣୁକରି ଆମେ ଟିକେ ଟିକେ ତାକେ ସ୍ୱାଦିଷ୍ଟ କରବାର୍ ଲାଗି ଟିକେ ଟିକେ ରାଗ୍ ମିଶା ବଲେ ନିହାତି ରୂପରେ ଭଲ୍ ଲାଗ୍ବା। ତାକେ ଭଲ୍ କରି ମିଶେଇ ଦେମା, ସବୁ ଜିନିଷ୍ ମିଶିଯିବା, ଲୁଣ୍, ମିର୍ଚା, ହଲ୍ଦି, ମସଲା ଗୁଣ୍ଡ, ଇ ସବକେ ଭଲ୍ କରି ମିଶେଇ ନେମା। ତାର୍ ପରେ ବର୍ତ୍ତମାନ ବେସନ୍ ଟିକେ ପକାମା। ଆଉ ବେସନ୍ ଟିକେ ନାଇଁ ହେଲେ ଚିପ୍ସ ନାଇଁ ହେଇପାରେ। ଆଉ ତାକେ ଫେନ୍ କାଏଁ ମିଶେଇ ଦେମା, ସବୁ ଯେନ୍ତା ଭଲ୍ କରି ମିଶିଯିବା। ତାର୍ ପରେ ଦରକାର ଅନୁଯାୟୀ ଟିକେ ପାଣି ପକାମା। ପାଣି ଏନ୍ତା ମାତ୍ରାରେ ଦେମା ଯେ, ଯେନ୍ ମାତ୍ରାରେ କି ମାନେ ସବୁ ମିକ୍ସିଂଟା ମାନେ ଗୁଟେ ଅଠାଳିଆ ଟାଇପ୍ର ହେବା, ବେଶୀ ପାଣିଆ ବି ନାଇଁ ହେବା କି ବେଶୀ ଲଟଲଟା ନାଇଁ ହେବା। ଆପଣ ଦେଖିଲେ, ତାପରେ ମିଶେଇ ସାରଲା ପରେ ତେଲ୍ ଗରମ କରବେ। ତେଲ୍ ଗରମ କରି ସାରଲା ପରେ ଆପଣ ଯେନ୍ ମାନେ ସବୁ ମିଶେଇ କରି ଯେନ୍ ରଖିଛନ୍, ତାକୁ ବର୍ତ୍ତମାନ ଗୁଟେ ଗୁଟେ କରି ଛାଣବେ। କିଛି ସମୟ ପରେ ଆପଣ ପାଇବେ ଖାଇବାକେ ମୁନଗା ଚିପ୍ସ। ଆଉ ବହୁତ ସୁନ୍ଦର, ବହୁତ ବଢ଼ିଆ ଟେଷ୍ଟି ଏ। ଆପଣମାନେ ବନଉନ୍ ଆରୁ ଏଟାକେ ଖାଉନ୍, ଭଲ୍ ଲାଗ୍ବା। ଆଉ ଦେଖୁନ୍, ତାକେ କିଛି ସମୟ ଛାଡ଼ିଦେବେ, ସେ ସିଝିଯିବା। ଦେଖୁନ୍, ତାକେ ଫେନ୍ ଘାଏ ଟିକେ ଉଲ୍ଟେଇ ଦେବେ, ଉଲ୍ଟା ପୁଲ୍ଟା ଟିକେ କରିଦେବେ, ତଲ ଉପର କରିଦେବେ ଟିକେ ଇଆଡ଼େ ସିଆଡ଼େ। ଆଉ ତାର୍ ଗୁଟେ କଲର୍ ଆସ୍ବା, ଟିକେ ରେଡ଼୍ ରେଡ଼୍ ହେଇଯିବା, ଲାଲ୍ ଲାଲ୍ ଜଣା ପଡ଼ବା ସବୁ ଟିକେ ଟିକେ। ସୁନ୍ଦର ଭାବରେ ତାକେ ଟିକେ ସିଝେଇ ଦେଲା ପରେ ଆଉ ବର୍ତ୍ତମାନ ରେଡ଼ି ପ୍ରସ୍ତୁତ ହେଇଯାଇଛେ, ତାକେ ଆମେ କାଢ଼ି ନେମା। ଆଉ ଇଟାକେ ଦେଖଲା ପରେ ଆପଣମାନଙ୍କର ନିହାତି ରୂପରେ ଖାଇବାକେ ଗୁଟେ ଇଚ୍ଛା ଲାଗୁଥିବା, ମନ୍ ଟୁକ୍ ଟୁକଉଥିବା। ତ ଯଦି ଖାଇବାକେ ଚାହୁଁଛନ୍, ବନାବେ ଘରେ ଆଉ ଖାଇବେ ନିଶ୍ଚିତ ରୂପରେ। ଆଉ ଆମର୍ ଯେନ୍ ବନାବାର ପ୍ରଣାଳୀ ଆପଣମାନକେ ଯଦି ଭଲ୍ ଲାଗୁଛେ, ସୁନ୍ଦର ଲାଗୁଛେ ଖାଇଲା ପରେ, ତାହେଲେ ଆମର୍ ଚ୍ୟାନେଲ୍ ଖାନା ଦେଶୀ ବିଦେଶୀକେ ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କର।